ଆଜି ଗୋଟେ ଏନ୍ତା ଗାଡ଼ି ଗୋଟେ ଆମେ ଟେଫଲନ୍ କୋଟିଂ ଆରୁ ଗ୍ଲାସ୍ ମାନେ କ୍ଲିନିଂ କରାହେଇଛେ, ଯେନ୍ଟା କି ମାନେ ଏତେ ପ୍ରକାରରେ ମାନେ ଏଥିରେ ହାର୍ଡ ୱାଟର ସ୍ପଟ୍ ଥିଲା ଯେ ଆମେ ଭାବି ନାଇଁ ଥାଇ, କିନ୍ତୁ କଷ୍ଟମର ଆମକେ ବହୁତ ଦିନୁ ଯୋଗାଯୋଗ କରୁଥିଲେ। ଏକରେ ତାଙ୍କୁ ବି ଟାଇମ୍ ନାଇଁ ହଉତା କି ଆମକୁ ବି, ମାନେ ଯେନ୍ ଟାଇମରେ ସେ ଫୋନ କରବେ, ଆମର ବି ଅଲରେଡି ବୁକିଂ ରହିଯାଇଥିସି। ତ ସେ ଏଇଟା କଣ୍ଟାବାଞ୍ଜିରୁ ଆଣିଥିଲେ। ତ ଆଜି ଇଥିରେ ମାନେ ଏତେ ହାର୍ଡ ୱାଟରର କ୍ଲିନ୍ କରିଦିଆ ହେଇଛେ ଯେ ସେ ବି ମାନେ ଆକ୍ଚୁଆଲି ଆମକେ ଫୁଲ୍ ଟାଇମ୍ ନାଇଁ ଦି ପାରଲେ, ନାହେଲେ ଆର୍ କେତେଟା କାମ ଥିଲା ତାଙ୍କର, ଆମେ ବି ସେଟା ବି କମ୍ପ୍ଲିଟ୍ କରିଥିତୁ, ଯେନ୍ଟା କି ଇଣ୍ଟେରିୟର କାମ ଗୋଟେ ରହିଗଲା। ତ ଆଜି ଯେନ୍ କାମ କରିଛୁଁ, ସେଥିରେ ଆମେ ଭାଇକେ ଟିକେ ପଚରାକେ ଚାହୁଁଛୁ। ଭାଇ, ଆମେ ଯେନ୍ କାମଟା ଆଜି କଲୁ, ସେଥିରେ କେନ୍ତା, ମାନେ ଆପଣ ସାଟିସ୍ଫାଏ ତ? ବହୁତ ଖୁସ୍ ଆଜ୍ଞା। ମୁଇଁ ତ ଇନଷ୍ଟାରେ ଦେଖିଥିନି ଆପଣଙ୍କୁ, ଆଉ ନମ୍ବର ଯୋଗାଯୋଗ କରିକିରି ଆସିଥିନି। ହେଲେ ଆପଣଙ୍କୁ ବଟ୍ ଫୋନ୍ କରିଥିନି, ହେଲେ ଆସିକିରି ଆପଣଙ୍କର ଦୁକାନକେ ମତେ ବହୁତ ଖୁସି ଲାଗଲା। ପିଲାମାନେ ବି ଭଲ୍ ସର୍ଭିସ ଦେଲେ, ସେଥିର୍ଲାଗି ମୁଇଁ ବହୁତ ଧନ୍ୟବାଦ ଦଉଛେ। ଧନ୍ୟବାଦ, ଧନ୍ୟବାଦ। ଆପଣ ବି ଯଦି ଏନ୍ତା କାମ କରବାକେ ଚାହୁଁଛନ୍, ଆମକେ ଆମର୍ ନମ୍ବର ଯେନ୍ ଦେଇଥିସୁଁ, ହେଥିରେ ଯୋଗାଯୋଗ କରବେ। କାଏଯେ କି ଆମେ ବୁକିଂ ନାଇଁ ରଖଲେ ଆମେ କାମ ନାଇଁ କରିପାରୁ। କାଏଯେ ଇ ପ୍ରକାରର କାମ କାଏଯେ ଆମକେ ଟାଇମ୍ ହିଁ ଦରକାର ହେ, ନାହେଲେ ଗୋଟେ ଦିନରେ ବି ଆମେ କରବାକେ ହେଲେ, କାଏଯେ କି ଆମେ ବୁକିଂ ନାଇଁ ରଖଲେ ଇ ଜିନିଷ୍ କରି ନାଇଁ ପାରୁ। ଆର୍ ଏଥିରେ ଯେନ୍ ପ୍ରକାରର ଆମେ ହାର୍ଡ ୱାଟର ମାନେ ଯାହା ଗ୍ଲାସରେ ବି ଥିଲା, ଆମେ ପୁରା କ୍ଲିନ୍ କରି କରି ଦେଇଛୁ। କିନ୍ତୁ ତାଙ୍କର କାଣା ହେଇଥିଲା କି ଘରେ ଯେନ୍ ଗାଡ଼ିକେ ୱାଶ କରୁଥିଲେ, ସେଥିରେ ହେଥିର୍ ଲାଗି ସେ ହାର୍ଡ ୱାଟର ପୁରା ବଡିରେ ବି ରହିଯାଇଥିଲା, ଆର୍ ଆପଣଙ୍କର ଗ୍ଲାସରେ ବି। ତ ଏଇଟା କ୍ଲିନ୍ କରି ଦିଆ ହେଇଛେ। ଆପଣ ବି ଯଦି କରବାକେ ଚାହୁଁଛନ୍ ବୋଇଲେ ଆମକେ ଯୋଗାଯୋଗ କରବେ। ଧନ୍ୟବାଦ।